ହାଏ ଫ୍ରେଣ୍ଡସ୍, ଜୁହାର। ବାଇଗଣର ରେସିପିଟେ ଆପଣମାନଙ୍କର ସାଙ୍ଗେ ସେୟାର କରମି। ମୁଇଁ ଅଧା କେଜିରେ ଗୁଟେ ବାଇଗଣ ପୁଡ଼େଇ ଦେଇଛେଁ। ପିଆଜ୍, ପାତଲଘଣ୍ଟା, କଞ୍ଚା ମିର୍ଚା ନେମା ବାଇଗଣ ଭର୍ତ୍ତା ବନାବାର୍ ଲାଗି। ମୁଇଁ ବାଇଗଣକେ ହିଟେଇ ଦେଇଛେଁ। ଦେଖୁନ୍, ପିଆଜ୍, ପାତଲଘଣ୍ଟା କାଟି ଦେଇଛେଁ। ଇନୁ କଢ଼େଇଟେ ବସେଇ ଦେନିନ, ତେଲ୍ ବି ଗରମ୍ ହେଲାନ। ଇନେ ଦେଇଦେମା ସୁର୍ସୁ। ସୁର୍ସୁ ଫୁଟିଗଲା ପରେ ଇନେ କଞ୍ଚା ମିର୍ଚା ଦେଇଦେମା। ମୁଇଁ ଦୁଇଟା କଞ୍ଚା ମିର୍ଚାକେ ଫାଲ୍ କରି ଦେଇଛେଁ। ଆପଣ ଯେତେଟା ଖାଏସନ୍, ହେ ହିସାବେ ନେବେ ମିର୍ଚାଟା। ଇନୁ ଦେଇଦେନି ପିଆଜ୍। ପିଆଜ୍‌କେ ଭାଜିଦେମା। ଏଥିରେ ବରି ଦେଲେ ବି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ପିଆଜ୍ ଭାଜି ହେଇଗଲାନ। ଏଥିରେ ଇହାଦେ ଦେଇଦେମା ପାତଲଘଣ୍ଟା। ପାତଲଘଣ୍ଟା ଦେଇକରି ପିଆଜ୍ ପାତଲଘଣ୍ଟାକେ ମିଶେଇଦେମା, ଟିକେ ଭାଜିଦେମା। ତାରପରେ ଦେଇଦେମା ଏଥି ନୁନ୍ ସ୍ୱାଦ ଅନୁସାରେ ଯେତେ ଲାଗ୍ସି। ଆପଣ ଯେତେ ନୁନ୍ ଖାଏସନ୍, ହେ ହିସାବେ ଦେବେ। ଦେଇଦେନି ନୁନ୍, ଏଟାକେ ମିଶେଇଦେମା। ଏଥିରେ ଥାଲି ଗୁଟେ କଭର୍ କରିଦେମା, ଯେନ୍ଟାକି ପାତଲଘଣ୍ଟା ଜଲ୍ଦି ସିଝିଯିବା। ଦେଖୁନ୍, ମୋର୍ ପାତଲଘଣ୍ଟା ପୁରା ସିଝିଗଲାନ। ଇହାଦେ ଏଟାକେ ମିଶେଇଦେମା ଭଲସେ, ଖୁନ୍ଦି ଖୁନ୍ଦା ଦେମା, ଯେନ୍ଟାକି ପାତଲଘଣ୍ଟା ବିଲି ଗଲେ ବଢ଼ିଆ ହେବା। ତାପରେ ଦେଇଦେମା ବାଇଗଣ। ବାଇଗଣ ଦେଖୁନ୍, ଇହାଦେ ଦେଇଦେମି। ଏନ୍ତା କରି କଲେ ବହୁତ ବଢ଼ିଆ ଲାଗ୍ସି। ଗରମ ଭାତ୍, ପଖାଲ୍ ଭାତ୍ ସାଙ୍ଗେ ଆପଣ ଆରାମସେ ଖାଇପାରବେ। ମୁଇଁ ଇହାଦେ ମିଶେଇ ଦେଲିନ ଏଇଟା। ଦେଖୁନ୍, ବାଇଗଣ ଭର୍ତ୍ତା ପୁରା ରେଡ଼ି। ବେଶୀ ଟାଇମ୍ ନାଇଁ ଲାଗେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଫେସବୁକ୍ ପେଜ୍‌ରେ ଦେଖୁଥିଲେ ଫଲୋ କରବେ। କମେଣ୍ଟ କରି କରି ବତାବେ କେନ୍ତା ଲାଗଲା ଭିଡ଼ିଓ ଯେ। ଦେଖୁନ୍, ପୁରା ବାଇଗଣ ଭର୍ତ୍ତା ରେଡ଼ି, କେତେ ବଢ଼ିଆ ହେଇଛେ। ଏନ୍ତା କରି ବନାବେ, ଘରେ ଟ୍ରାଏ କରବେ। ଆଗକେ ନୂଆ ନୂଆ ଭିଡ଼ିଓ ଆନମି। ନମସ୍କାର।